ସମକୁ ମୋର୍ ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍ କେ। ଆଉ ଇଟା କିନି 6 ତାରିଖର ଭିଡିଓ ଏ। ତ ସକାଲୁ ସକାଲୁ ମୁଇଁ ଚୁଇଲ୍ ଟିକେ ଘସି ନଉଛେଁ। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓ, ଭିଡିଓରେ କଣ୍ଟିନ୍ୟୁ ଥନ୍, ଦେଖୁନ୍ ଭିଡିଓ କେ ଆଗକେ। ତ ଏଇଟା ମୁଇଁ କିନି ଚୁଇଲ୍ ଥି ରାନ୍ଧିଥିଲି, ତ ଚୁଇଲ୍ କେ ପହଲା ଘସି ନଉଛେଁ। ଆଉ ଚୁଲ୍ହି ରାନ୍ଧିଥିବ ବେଲେ ନାଇଁ ଘସଲେ ବି ଭଲ୍ ନୁହେଁସି, ନାଇଁ ଯୁଗେ। ତ ଚୁଇଲ୍ଟା ଆମର୍ ଲକ୍ଷ୍ମୀ ଆନ୍। ଆଉ କାଠ ଦୁଇଟା ଥିଲା କିନି, ବେଲେ ମୁଇଁ ଖେତେ ଭାତ୍ ଖେଲି, ବେଲେ ରାନ୍ଧିଥିଲି, ତ ଇଟା ନାଇଁ ଘସିଥି, ତ ଖର୍ସି ଟିକେ ମାଗି ଆନଲି। ଆଉ ଆମର୍ ତ ଗାଏ ଦାମୁର୍ ନାଇଁ ନ, ଆଗୁ ଗାଏ ଦାମୁର୍ ବହୁତ୍ ଥିଲେ, ଇହାଦେ ଗୁଠେ ନାଇଁ ନ, ତ ଖର୍ସି ବି ନାଇଁ ମିଲେ। ତ ଇଟା ଗୁଟେ ଘରକେ ଗଲି, ଆମର୍ ପାଖର୍ ଘର୍ ଗୁଟେ ନୁ ମାଗି ଆନଲି ଖର୍ସି ଟିକେ। ଆଉ ଏଇଟା କୁଇଲା ଚୁଇଲ୍ କେ ବି ଘସି ନଉଛେଁ, ଆଉ ଇ ଚୁଇଲ୍ କେ ବି ଘସି ନଉଛେଁ। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓ। ଆଉ ମୁଇଁ ଭଏସ୍ ଦେଲା ବେଲେ କିନି ପାଏନ୍ ବରସୁଛେ, ଘିଡ଼ ଘିଡ଼ ମଲ୍ ମଲ୍ କରୁଛେ, ତ ଆବାଜ୍ ବି ଆସୁଥିବା। ଆଉ ଇଟା କିନି ମୁଇଁ ମୋର୍ ବଡ଼ ଝିଆରୀ ଘିନି ନେଇଥିଲେ ମୁଗ୍, ତ ଇଟା ନାନା ଭାଜି ନେଇଥିଲେ, ତ ବାଲ୍ଟିନ୍ ଥି ଭରି ନଉଛେଁ। ଆଉ ଆମର୍ ଘରେ କିନି ମୂଷା ଯେତେ ତେତେ ଅଛନ୍, ତ ବସ୍ତା ଥି ଥିଲେ ଏନ୍ତା ଖାଇନେବା, ହେଥିର୍ ଲାଗି ମୁଇଁ ବାଲ୍ଟିନ୍ ଥି ଇଟା ଭରି ନଉଛେଁ ସବୁ ମୁଗ୍ କେ। ଆଉ ଇଟା କିନି ବଡ଼ ମା, ମଝିଆ ନାନୀର୍ ମା ଆସିଥିଲେ, ତ ଆଜ୍ ଯିବେ କିନି ବେଲେ ସକାଲୁ ସକାଲୁ ଉଠିଗଲିନ ଏଟା ତାକର୍ ଘରକେ ଯିବାର୍ କେ। ଆଉ ଏଟା ପାଉଁଛ ଉପରେ ବସିଛନ୍ ଆଉ ଚାହା ନାସ୍ତା ଖାଉଛନ୍। ତ ଏଟା ତାକର୍ ଘରକେ ଯିବେ ବେଲେ ଆଜକା ଘରଟା ପୁରା ଛିନା ଲାଗିଯିବା। ଆଉ ନାନୀକେ ଭଲ୍ ନାଇଁ ଲାଗୁଥେ ବେଲେ ଆସିଥିଲେ। ଆଉ ମା ମାନେ ଥିବାର୍ ତକ୍ ହେତ୍କି ଏନ। ଝିକେ ଟିକେ ଅନ୍ୟାୟ ଲାଗଲେ କି ମା ପଲେଇ ଆସେ। ଏଟା ଆମର୍ କ୍ରିଷ୍ଣା ଯାଉଛେ ସ୍କୁଲ୍ କେ ପଢ଼ି। ଆଉ ଏଟା କିନି ବାହାରି ଗଲେନ ବଡ଼ ମା ବି ତାକର୍ ଘରକେ ଯିବାର୍ କେ। ସକାଲୁ ବସ୍ ଯାଏସି କିନି, ତ ଏଟା ଦାଦା ବସେଇ ନେବେ। ତ ଏଟା ଜୁହାର ଭେଟ୍ ବି ଚାଲିଛେ ଆଉ ବଡ଼ା ଛିନା ଲାଗ୍ବା ଘରଟା। ଆଉ ମା ହିଁ ଝିର୍ ମନ୍ କେ ବୁଝ୍ସିନ, ବାକି କିହେ ନାଇଁ ବୁଝନ୍। ମା ଯେନ୍ତା କରବା ଯେ ଦୁନିଆନୁ ମାର୍ ଜାଗା କିହେ ବି ନାଇଁ ନେଇ ପାରନ୍। ତ ଏଟା ଦାଦା କିନି, ମଝିଆ ଦାଦା ଏଟା ମଟରସାଇକେଲ୍ ଥି ନେଇ ଛାଡୁଛନ୍ ପାଇକମାଲ୍ ତକ୍। ଆଉ ଏଟା କିନି ଫୋନ୍ ନମ୍ବର୍ ଏଟା ଜ୍ୟୋତ୍ସ୍ନା ଦେଲେ ବେଲେ ଫୋନ୍ ଫୋନା କରବୁ ବୋଲିକରି, ବାଟେ ଯଦି କିଛି ଅସୁବିଧା ହେବା ବେଲେ ବଏଲେ। ଆଉ ଏଟା କାନି ପନତି ଗୁନ୍ଥୁଛନ୍। ଆଉ କେତେ ବଢ଼ିଆ, ପୁରା ଏତ୍କି ପୁରା ସବୁ ରନ୍ଧା ବଢ଼ା ସବୁ କରି ପାରସନ୍, ସବୁ ଜିନିଷ୍ ତାକର୍ କେତେ ବଢ଼ିଆ ଲାଗ୍ସି। ତ ଏଟା ଯାଉଛନ୍, ବାଇକ୍ ଥି ନେଇ ଛାଡୁଛନ୍। ଆଉ ଇହାଦେ କିନି ଘରଟା ପୁରା ଛିନା ଲାଗ୍ବା। ଆର୍ ଇଟା ଆମର୍ ବାବୁ ବି ବାହାରି ଗଲାନ ନୂଆପଡ଼ା ଯିବାର୍ କେ। ତ ଯେନୁ ପହେଲା ସିଲେକ୍ସନ୍ ହେସି, ଆଡମିସନ୍ କରବାର୍ କେ ବାଧ୍ୟ। ତ ହେନୁ ଫେରି ଆମେ ଅନଲାଇନ୍ କରା ହେଇଥିଲା, ତ ଅଲଗା ନିକେ ଟ୍ରାନ୍ସଫର୍ କରବାର୍ କେ। ତ ଇଟା ମେସେଜ୍ ବି ଆସିଗଲାନ, ମାଣ୍ଡୋସିଲ୍ ନୁ କାଲିର୍ ତାର୍ ଆଡମିସନ୍ କରବାର୍ ଅଛେ। ତ ଯାଉଛେ ତାର୍ ସବୁ ଡକୁମେଣ୍ଟ ନେଇ, ଆଉ ଏକଲା ଯାଉଛେ ଆଜକା, ତାର୍ ନାନୀ ଯାଇଛେ ସ୍କୁଲ। ଆଉ ବାବୁ ଯାଉଛେ ଏଟା ବାଇକ୍ ଥି ନୂଆପଡ଼ା, ରେଡି ହେଇକରି ଚାହା ନାସ୍ତା ଖେଲା। ଆଉ ତ ମତେ ତ ଚିନ୍ତା ଲାଗିଯାଇଥିଲା ନ, ନୂଆପଡ଼ା ଟିକେ ଦୁରିଆ ବି ହେଇଯାଉଥିଲା। ଆଉ ମାଣ୍ଡୋସିଲ୍ଟା କିନି ଆମର୍ 5 କିଲୋମିଟର, 4-5 କିଲୋମିଟର ହେବା, ତ ସୁବିଧା ହେବା। ଇଟା ଗୁଟେ ଚିନ୍ତା ଥିଲା, ଆଡମିସନ୍ କରିନେଲେ ବି ମତେ ଟିକେ ଭଲ୍ ଲାଗ୍ବା। କେନୁ ଆଏବା, କେନୁ ଆଏବା ବୋଲି ମନ୍ଟା ଧୁକୁର୍ ପୁଚୁର୍ ହଉଥିଲା। ତ ଯା ହଉ, ମାଣ୍ଡୋସିଲ୍ ନୁ ପାସେ ହେଇଗଲା। ତ କାଏଲ୍କା ଯିବେ ଆଡମିସନ୍ କରି। ଆଉ ଏଟା ତାର୍ ସବୁ ଡକୁମେଣ୍ଟ ନେଇଯାଉଛେ। ଆଉ ଏଟା କିନି ନାନା ଭାଜୁଛନ୍ ମୁଗ୍। କାଏଲ୍କା ମୋର୍ ମୁଗ୍ ଭାଜି ନେଇଥିଲେ, ଆଜ୍ ବଡ଼ ନାନୀ ଘରଟା ଭାଜୁଛନ୍। ଆଉ ଆମର୍ ଝି ପୁରା ଝି ବାଗିଲାନ ନାନା, ସବୁ କାମ୍ ସବୁଥି କରି ଲାଗସନ୍। ଆଉ ଆମେ ତ ପହେଲା ଯେତେବେଲକେ ଠାନେ ଥିଲୁ, ଗାଁ ଗଣ୍ଡା ଗଲେ କିନି ଘର୍ ଜୁଗିଥାନ୍, ଘରେ ରାନ୍ଧି ବାଢ଼ି କରି, ଯେନ୍ ମାନେ ବି ଥାନ୍ ତାହାକୁ ପରସି ପୁରସା କରି ଘରେ ବସିଥାନ୍ ନାନା। ଆଉ ଇହାଦେ ତ ହେତେ ଭାରି ନାଇଁ ଆସନ୍। ଆଉ ଇଟା କିନି କାଠ ଦୁଇଟା ଥିଲା ବେଲେ କିନି ମତେ ଚୁଲ୍ହି ରାନ୍ଧବାର୍ କେ ଭଲ୍ ଲାଗ୍ସି। ଆଉ ଚୁଲ୍ହି ଏନ୍ତା ରାନ୍ଧିଥିବ ଆଉ ବସେଇ ନେଇଥିବ ବେଲେ ଗରମ୍ ଗରମ୍ ଥିସି। ତ ଇଟା କୁଇଲା ଚୁଇଲ୍ କେ ପହଟେଇ ନେଇଛେଁ। ଆଉ ଇଟା ନୂଆ କୁଇଲା ଚୁଇଲ୍ ଟେ ବଡ଼ କାକି ପକେଇ ନେଇଥିଲେ, ତ ବହୁତ ବଢ଼ିଆ, ପୁରା ମସ୍ତ ହେସି କୁଇଲା ଚୁଇଲ୍ ଥି ଦାଏଲ୍ ରାନ୍ଧବ ବେଲେ। ଆଉ ଚୁଲ୍ହି କିନି ଯେଁ ଜିନିଷ୍ ରାନ୍ଧବ ବେଲେ ସ୍ୱାଦ୍ ଲାଗ୍ସି ଚୁଲ୍ହିଟା। ଆଉ ଗ୍ୟାସ୍ଟା ଗ୍ୟାସ୍ ଏନ। ବାକି କାଁ କରବ, ମୋର୍ ତ କାଠ୍ ଗଦାଲା ହେଇଛେ, ଫଟାବାର୍ କେ ଲୋକ୍ ନାଇଁ ମିଲବାର୍, ମୁଇଁ ହେଥିର୍ ଲାଗି ଚୁଲ୍ହି ନେ ରାନ୍ଧବାର୍। ଆନିକରି ଥୁଇଲା ହେଇଛେ କାଠ୍। ଆଉ ଏଟା କିନି ଭାତ୍ ବି ଫୁଟୁଛେ, ଚୁଲ୍ହି ବସେଇ ନେଇଛେଁ। ଆଉ ଏଟା ଦାଏଲ୍ ବି ହେଇଗଲାନ। ଆଉ କୁଇଲା ଚୁଇଲ୍ ଥି କିନି 5 ମିନିଟ୍ ଲାଗ୍ସି ନ, ଦାଏଲ୍ଟା ଘାଏକେ ହେଇଯାଏସି। ଏଟା ସୁର୍ଷୋ ଟିକେ ଆଉ ଲେସୁନ୍ ମିର୍ଚା ଦୁଇଟା ଦେଇକରି ଦାଏଲ୍ କେ ବି ପରଝି ନଉଛେଁ। ଆଉ ଘାଏକେ ହେଇଯାଏସି ଚୁଲ୍ହି ସବୁ ଜିନିଷ୍। ଆଉ କେନ୍ତା ସୁନ୍ଦର୍ ପହଟୁଛେ କୁଇଲା ଚୁଇଲ୍ଟା ଦେଖୁନ୍ ପୁରା। ଆଉ ଏନ୍ତା ଚୁଲ୍ହି ରାନ୍ଧବ ବେଲେ, ବସେଇ ନେଇଥିବ ବେଲେ ପୁରା ଗରମ୍ ଗରମ୍ ଥିସି ନ, ନାଇଁ ସିତଲେ। ଆଉ କିନି ମୁଇଁ ବଢ଼େପୁର ରାନ୍ଧସି, ଆମର୍ କ୍ରିଷ୍ଣା ବାଟୁ ଅଧା ବାଟୁ ଆସ୍ବା କି ମା ଭାତ୍ ଭାତ୍ ବୋଲି ରଡ଼୍ସି ତ ଭୁକେ ହଉଥିସି। ଆଉ ଇହାଦେ ମୁଇଁ ଭାଜ୍ମି ଗୋଲ୍ କଙ୍କଡ଼ୋ। ଇଟା କଙ୍କଡ଼ୋ ଘିନିକରି ଆନିଥିଲା କ୍ରିଷ୍ଣା ହଟଲିନୁ, କାଲି ପାଇକମାଲ ଯାଇଥିଲା। ତ ଇଟା କିନି ଚାର୍ ଚାର୍ ଫାଲ୍ କରି କାଟି ନଉଛେଁ। ଆଉ ଏନ୍ତା ଭାଜ୍ଲେ କିନି ବହୁତ୍ ବଢ଼ିଆ ଲାଗ୍ସି। ଆଉ ଆମର୍ ତିନ୍ହି ମାଇ ପିଲାକର୍ ଫେଭରାଇଟ୍ ଏ କଙ୍କଡ଼ୋ ଭଜା। ବାକି କ୍ରିଷ୍ଣାର ପୁରା ଜହ ତାର୍ ପସନ୍ଦ କଙ୍କଡ଼ୋ ଭଜାକେ। ତ ଏନ୍ତା ମସଲା ଭରିକରି ଏଟା ଭାଜ୍ମି, ଏନ୍ତା ଚାର୍ ଚାର୍ ଫାଲ୍ କରି କାଟି ନଉଛେଁ। ଆଉ ଏଥି କିନି ଟିକେ ଚୁଲ୍ହି କରବ ବେଲେ ଏନ୍ତା ଭଜା କିନି ଭଲ୍ ହେସି, ମସମସା ହେଇକରି ହେସି। ତ ହେଥିର୍ ଲାଗି ଝଟ୍ ଝଟ୍ କାଟି ନଉଛେଁ ଆଉ ଚୁଲ୍ହି ବସାମି ଇଟା। ଆଉ ଆମର୍ ତ କଙ୍କଡ଼ୋ ଗଛ୍ ନାଇନ, ମୁଇଁ ସବୁଦିନ ଘିନ୍ସି, ଘରକେ ନେସନ୍। ଆଉ ଇଟା କ୍ରିଷ୍ଣା ପାଇକମାଲନୁ ଆନିଥିଲା ଆଉ ଘିନିକରି। ଆଉ ଆମର୍ ଇନୁ 150 ଲେଖା ହେଇଗଲାନ କଙ୍କଡ଼ୋ, ଶସ୍ତା ହେଇଗଲାନ। ଆଉ କାହା କାହାକେ କଙ୍କଡ଼ୋ ଭଜା ଭଲ୍ ଲାଗ୍ସି ଯେ କମେଣ୍ଟରେ ବତାବେ। ଆମକୁ ତ ବହୁତ୍ ବଢ଼ିଆ ଲାଗ୍ସି କଙ୍କଡ଼ୋ ଭଜା। ଏଟା ସବୁକେ କାଟି ନେଲି, ଆଉ ଏଟା କିନି ମସଲା ବାଟିଥିଲି, ନୁନ୍ ମିର୍ଚା ସବୁ ସାନି ନେଇଥିଲି ଏଥି, ହଲ୍ଦି, ନୁନ୍, ନୁନା ଦେଇକରି। ଆଉ ଏଟା ଭରି ନଉଛେଁ ମସଲା ସବୁ କଙ୍କଡ଼ୋଥି। ତ ଏନ୍ତା ଭାଜ୍ଲେ କିନି ବହୁତ୍ ବଢ଼ିଆ ଲାଗ୍ସି। ଆପଣମାନେ ବି ଥରେ ଅଧେ କରି ଦେଖିବେ, ବହୁତ୍ ବଢ଼ିଆ ଲାଗ୍ସି। ଆଉ ଚୁଲ୍ହି କିନି ଏନ୍ତା ଭଜା ମାନେ ଭଲ୍ ଲାଗ୍ସି। ଆଉ ଗ୍ୟାସ୍ ଥି ତ ପୁଡ଼ି ଯାଏସି, ନାଇଁ ଦେଖୁଥିବ ବେଲେ, ଚୁଲ୍ହି ତ ବସେଇ ନେଇଥିବ ବେଲେ ଅଙ୍ଗ୍ରା ଟିକେ ଥିବା ବେଲେ ଡୁକ୍ ଡୁକ୍ ମସମସା ତେଲ୍ ହଉଥିସି ନ। ଆଉ 10ଟା କବାର୍ ବି କରିପାରବ ତୁମେ, ଚୁଲ୍ହି ବସେଇ ନେଇଥିବ, କିଛି ନାଇଁ ହୁଏ, ନାଇଁ ପୁଡ଼େ। ଆଉ ଗ୍ୟାସ୍ ତ କମ୍ ବେଶୀ କରୁଥିବ, ଜୁଗିଥିବ ବେଲେ ଯାଇ ହେସି। ତ ଇଟା ସବୁକେ ଭରି ନେଲି, ଆଉ ଇଆଡ଼େ ହେଇଗଲାନ ଭାତ୍ ବି। ତ ମୋର୍ କୁଇଲା ଚୁଏଲ୍ ବି ନାଇଁ ଖପ୍ବାର୍ ତେଲ୍, ଜୁଇ ଅଛେ ତେଲ୍, ତ ଏନ୍ତା ବସେଇ ନେଇଥିଲେ ଲାଗିନି ପୁରା ଗରମ୍ ଥିସି। ତ ଏଟା ଭାତ୍ ବି ହେଇଗଲାନ, ସବୁକେ ଇଟା ଛାନି ନଉଛେଁ ଖୁରିଟାକେ, ଆଉ ଇ ଚୁଲ୍ହି ବସିଥିବା, ଏଟା ତତୁଥିବା ପୁରା। ଆଉ ମୁଇଁ କିନି ଚୁଲ୍ହି ରାନ୍ଧଲେ ପହେଲା ଚୁଲ୍ହି ଭାତ୍ ଜାଣା ବି ରାନ୍ଧିଥିସି, ପହେଲା ଚୁଲ୍ହି ଟିକେ ଦେଇନେସି। ତ ଭାତ୍ ବି ହେଇଗଲାନ ରେଡି। ଆଉ ଏଟା କୁଇଲା ଚୁଏଲ୍ ଥି ତପୁଥିବା ଏନ୍ତା ବସେଇ ନେଇଥିବ ବେଲେ, ଆଉ ବର୍ଷା ମାସେ ବଢ଼ିଆ ଲାଗ୍ସି ଗରମ୍ ଗରମ୍। ଜୁଇ ବି ପହଁଟୁଛେ, ହେଲେ ଚୁଲ୍ହି ଏନ୍ତା ଭଜା ଭାଜ୍ବ ବେଲେ ଭଲ୍ ଲାଗ୍ସି, ଆଉ ମସରି ମସରି କରି ହେସି। ତ ଏଟା ମୁଇଁ କଢ଼େଇକେ ବସେଇ ନେଇଛେଁ, ଇହାଦେ କଙ୍କଡ଼ୋକେ ଭାଜ୍ମି, ଗୁଲା କଙ୍କଡ଼ୋ। ଏଥି ମସଲା ତ ଭରିଛେଁ। ଆଉ ଏନ୍ତା ଗୁଲା କଙ୍କଡ଼ୋ ଭାଜ୍ବ ବେଲେ ତେଲ୍ ଟିକେ ଜହ ଲାଗ୍ସି, ଆଉ ତେଲର୍ ବଲେ ହେସି କିନି, ତ କମ୍ ତେଲ୍ ଥି ଟିକେ ଭଲ୍ ନାଇଁ ହୁଏ, ତ ତେଲ୍ ଟିକେ ଦେଲେ ଯାଇ ହେସି। ଆଉ ଏଟା ତେଲ୍ ବି ଗରମ୍ ହେଇଗଲାନ, ସୁର୍ଷୋ ଟିକେ ଦେଲେ ମାନେ ହେସି, ତୁନ୍ ସୁନ୍ଦର୍ ଦିଶ୍ସି। ଯେନ୍ଥି ବି ହଉ, ତରକାରୀ ହଉ କି ଭଜା ହଉ, ସୁର୍ଷୋ ଟିକେ ଦେଇଛେ ବେଲେ ବଢ଼ିଆ ଦିଶ୍ସି। ଆଉ ଏଥିରେ ସେ ମସଲା ଯେନ୍ ପୁଡ଼ି ପୁଡ଼ି ଯାଇଥିସି, ହେଟା ବେଶୀ ଟେଷ୍ଟ ଲାଗ୍ସି ଖାଏବ ବେଲେ, ଏନ୍ତା ଗୁଲା କଙ୍କଡ଼ୋ ଭଜା ଥିରଟା। ଆଉ ଏଟା କିନି କଙ୍କଡ଼ୋ ଭଜା ବି ସିଝି ଯାଉଛେ ନା, ତ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଆଜକା କଙ୍କଡ଼ୋ ଭଜାର ରେସିପି। ତ କାହା କାହା କଙ୍କଡ଼ୋ ଭଜା ଭଲ୍ ଲାଗ୍ସି ଯେ କମେଣ୍ଟରେ ବତାବେ। କଙ୍କଡ଼ୋ ଭଜା ବି ହେଇଗଲାନ ରେଡି। ତ ଭିଡିଓ କିନି ରଖୁଛେଁ, ଟାଟା।